ମନ୍ଦିରେ ବିହାର। ଆରେ ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହାର। ମାମୁଁ ଗୋ, ଶୂନ୍ୟ ମନ୍ଦିରେ ବିହାର। ଆରେ ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର। ଆରେ ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହାର। ଆର୍ ଦୁଇ ପାଦ ନ ମିଶଇ ଏକ ପାଦ ଧର ଧର। ଆର୍ ଦୁଇ ପାଦ ନ ମିଶଇ ଏକ ପାଦ ଧର ଧର, ଶୂନ୍ୟ ମନ୍ଦିରେ ବିହାର। ମାମୁଁ ଗୋ, ଆମର୍ ଆଜ୍ଞା, ଯେନ୍ଟା କି କହଁର ଆଜ୍ଞା। ଅରବିନ୍ଦ କହଁର। କହଁର ଆଜ୍ଞା ଆସିକରି, ହଁ, ହଁ, କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ, ହଁ। ଯେନ୍ ଆଜ୍ଞା ଆମକୁ ଡାକିଛନ୍, ବେଶ, ବେଶ। ସେ ଆଜ୍ଞା ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ, ହଁ। ଭଗବାନ ତାଙ୍କର ସପରିବାରକୁ ସବୁବେଳେ ସୁଖମୟ ରଖନ୍ତୁ ବୋଲାନ୍ତୁ କବା। ସେ ରାଧା କୃଷ୍ଣ ତାଙ୍କର ସପରିବାରକୁ ସବୁବେଳେ ଘଣ୍ଟ ଘୋଡ଼େଇକି ରଖିଥାନ୍ତୁ ବୋଲାନ୍ତୁ କବା। ସେ ଲକ୍ଷ୍ମୀ ମାତା ତାଙ୍କର ଗୃହରେ ଧନ ଧାନ୍ୟରେ ପରିପୂର୍ଣ୍ଣ କରିଦିଅନ୍ତୁ ବୋଲାନ୍ତୁ କବା। ନାନୀର, ଆରେ କାଇଁ ହେଇଛି ଜାଣିଛ? କେନେ ଥିଲା ଜାଣିଛ? କାଁ ହେଇଛି ଲୋ? ଯେ ତମେ ମତେ କାଁ ହେଲେ ଡାକି ଦଉଥିଲ ବୋଲଛ? କାଁ ହେଇଥିଲା ବୋଲଛ? ହଁ। ସେ ସିକୁ ଆଜ୍ଞା ଆଇଥିଲେ, ସିକୁ ଭାଇ ସେ ଛୋଟଟା। ସତେ? ତମ ନନୀର ଦିଅର ଯେନ୍। କାଁ ବୋଲୁଥିଲି? କିଛି ନାଇଁ, ମୋର ବୋହୂକେ ଟିକେ କହିଦେବ ବୋଲୁଥିଲି। ସତେ କା? କାଁ କରିବ ମାମୁଁ? କିଛି ନାଇଁ, ହରିବୋଲଟେ ଦେଇଦିଅ ସିକୁ। ସେ ସିକୁ ବାବୁ ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ଭଗବାନ ତାଙ୍କୁ ବିଦ୍ୟା ବୁଦ୍ଧିରେ ବହୁତ ଆଗେଇ ନିଅନ୍ତୁ ବୋଲାନ୍ତୁ କବା। ହରିବୋଲ। ସେ ବଡ଼ ହେଇକରି ଗୋଟେ ବଡ଼ ଚାକିରିଟେ କରୁ ବୋଲାନ୍ତୁ କବା। ହରିବୋଲ। ତାଙ୍କର ଚଳାପଥରେ କୁସୁମ ବୃଷ୍ଟି ହଉ ବୋଲାନ୍ତୁ କବା। ହରିବୋଲ। ଆରେ ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର। ଆରେ ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିରେ ବିହାର। ଶୂନ୍ୟ ମନ୍ଦିରେ ବିହାର। ଯେ ମାମୁଁ ଗୋ, କାହିଁ ହେଲା ଡାକିଦେଲ ବୋଲୁଛ? ଏ ମା, ଯିବାଟା ଯିବ, ମନା ନାଇଁ ପୁତା। ହଁ, ହଁ। ଗଲା ଗଲା ବେଲକେ ତମର ନାଁ ଗାଁ ଟିକେ କହର ଯିବ। ସତେ? ଓଏ! ନାଁ ଗାଁ କହବାର କେ ପଡ଼ବା? ହଁ, ହଁ। ମାମୁଁ ଗୋ। ଓ ମା। ହେଲେ ନାଁ ଗାଁ କହେତି ଗୋ ମାମୁଁ। ଫେର କାଁ ହେଲା? ହେ ପାତ୍ରକେ ଆର୍ ପ୍ରମୋଦକେ ଦେଖିକରି ବଡ଼ା ଡର ଲାଗୁଛେ ଗୋ। କିଛି ନାଇଁ, ପାତ୍ରକେ ଆର୍ ପ୍ରମୋଦକେ ନି ଡର, ପଣ୍ଡା ଅଛେ। ସତେ? ହଁ, ହଁ। ମାମୁଁ ଗୋ, କହି ଦଉଛେ ଶୁନ ତ। କହିଦେ। ଜାନି ଜାନି ନା ପଚାର। ହଏ ଗୋ ମୋର୍ ମାମୁଁ ଗୋ ମୋର୍। ସତେ। ହେ ମୁଇଁ କହୁଛେ ଖୁଲି। ମାମୁଁ ଶୁନୁଥ ଗୋ, ଶୁନୁଥ ଗୋ। କହିଦେମି ତମକୁ ଖୋଲା ଖୋଲି। ମୋର୍ ନାଁଟା ନୀଳାଞ୍ଚଲ କହୁଛେ ଶୁନ। ମୋର୍ ନାଁଟା ନୀଳାଞ୍ଚଲ କହୁଛେ ଶୁନ। ମୋର୍ ତ ଜାମପାଲିରେ ଘର ଆଏବ ବୋଲି। ମାମୁଁ ଶୁନୁ ତ ଗୋ, ଶୁନୁ ତ ଗୋ। ଡାକସନ୍ ମତେ ଗୋଲାପୀ ଗାଲି। ନାଟା ନୀଳାଞ୍ଚଳ କହୁଛେ ଶୁନ। ମୋର୍ ନାଟା ନୀଳାଞ୍ଚଳ କହୁଛେ ଶୁନ। ମୋର୍ ନାଟା ନୀଳାଞ୍ଚଳ କହୁଛେ ଶୁନ। ମୋର୍ ତ ଚାମ୍ପାଲିରେ ଘର ଆଏ ବବୁନି। ମାମୁଁ ଶୁନୁ ତ ଗୋ, ଶୁନୁ ତ ଗୋ। କହିଦେମି ତମକୁ ଖୋଲା କରି। ମାମୁଁ ଶୁନୁ ତ ଗୋ, ଶୁନୁ ତ ଗୋ। କହିଦେମି ତମକୁ ଖୋଲା କରି। ଆର୍ ବ୍ଲକଟା ଉଲୁଣ୍ଡା ମାମୁଁ, ଜିଲ୍ଲା ସୋନପୁର। ଆର୍ ଆମର ଆଡ଼େ ଗଲେ ମାମୁଁ ଯିବ ଆମର ଘର। ଆର୍ ବ୍ଲକଟା ଉଲୁଣ୍ଡା ମାମୁଁ, ଜିଲ୍ଲା ସୋନପୁର। ଆମର ଆଡ଼େ ଗଲେ ମାମୁଁ ଯିବ ଆମର ଘର। ମୋର୍ ତ ଜାମପାଲିରେ ଘର ଆଏ ବବୁନି। ମାମୁଁ ଶୁନୁ ତ ଗୋ, ଶୁନୁ ତ ଗୋ। କହିଦେମି ତମକୁ ଖୋଲା ଖୋଲି। ଏ ମାମୁଁ ଶୁନୁ ତ ଗୋ, ଶୁନୁ ତ ଗୋ। କହିଦେମି, କହିଦେମି, କହିଦେମି ତମକୁ ଖୋଲା ଖୋଲି। କିଏ ରେ? କିଏ ରେ? ସୋନପୁର ସୁରସୁରୀ ମା, ସମ୍ବଲପୁରରେ ସମଲେଇ। ସୋନପୁର ସୁରସୁରୀ ମା, ସମ୍ବଲପୁରରେ ସମଲେଇ। ବଲାଙ୍ଗୀର ପାଟେଶ୍ୱରୀ ଗୋ, ଯାଜପୁରରେ ବିରଜାଇ। ଏ, ଗୁଟେ ଗୁଟେ କରି କେତେ କହେମି, ସବୁଠାନେ ତୋର ଘର। ଉପାସ ରହି ମୁଡ଼ିଆ ମାରୁଛେ ମା ଗୋ, ମାଣିକେଶ୍ୱରୀ, ସୁରେଶ୍ୱରୀ, ଭୈରବୀ, କାଲି, ଚଣ୍ଡୀ, ଚଞ୍ଚଲା, ମଙ୍ଗଲା, ବିମଲା, ସରଲା, ପକଡ଼ି, ଆଲୁଚପ, ଗହମବରା, ମାଲପୁଆ, ଝିଲପି, କଦଲି। ଖଇ, ଆଲୁଚପ, ବିରିବରା, ପାନ୍ତୁଆ, ଛେନାପୋଡ଼, ଗଜା, ଜିଲପି, କେଲା, କଦଲି, ସେଉ, ସାନ୍ତରା, ଅଙ୍ଗୁର, ଇଟା ବି ଦେବା ଦେବି ନା ଥିସି କାଁ? ହେଟା ପାସରି ଦେଲି ରେ। କାଁ ହେଲା ଯେ ପାସରବ ଗୋ? ପାସରି ହେଇଗଲା ଗୋ ମା, ବୁଢ଼ା ଲୋକଟା ଜାନୁଛୁ ବୁଧା, କେନ୍ ଆଡ଼େ କେତେବେଲେ କେରେଇ ବି ହେଇଯିବା। କାଁ ହେଲା ଯେ ପାସରବ କହ ତ? କାଁ ହେଲା, ପାସରି ତ ହେଇଗଲା ବୋଲୁଛେଁ। କାଁ ହେଲା ଯେ ପାସରବ? ମୋର୍ ତ ଭୁଲ ମୁଇଁ ସ୍ୱୀକାର କରୁଛେଁ, ତୁଇ କାହା? ସତେ କାଁ? ହଁ। କାଁ ହେଲା ସେଟା ନା ହୋ, ବାହ୍ମଣ ତାର୍ ମନ୍ତ୍ର ପାସରି ଦେଲେ ଚଲୁଛେ। ଯେ ମାମୁଁ ଗୋ, ଯେ ବ୍ରାହ୍ମଣ ମାନେ କେନ୍ତା କରି ମନ୍ତ୍ର ପାସରି ଦେସନ୍ ଯେ କହୁଛ? ହଁ, ପାସରି ଦେସନ୍ ତ। କେନ୍ତା କରି କହ ତ? ବାଇ ଚାନ୍ସ ତମର ଘରେ ମେଲା କଲେ ଡାକବ? କରସୁଁ ତ। କରସ? ହଁ। ଡାକସ କି ନାଇଁ? ଡାକସୁଁ ଗୋ। ହେ ମନ୍ତ୍ର ହୁମ୍ ପୁଢ଼ାଲା ବେଲେ ଶୁନୁଥିବୁ। ଶୁନସୁଁ ଗୋ। ଯେତେବେଲେ ମନ୍ତ୍ର ପଢ଼ବା, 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 ଯେନ୍ ଜାଗାରେ ଭୁଲ ହେଇଯିବା, ଚାଉଲ ଯୁଡ଼େ ପକାଅ ବୋଲବା। ହୋ, କାଁ ବୋଲେ ମନ୍ତ୍ର ପଢ଼ସି ଯେ? ହେଟା ମୁଇଁ ଜାନିଥିଲେ ଆର୍ ଇଟା ଏଡ଼କେ ଓଜନରେ ବୁହିତି ଗାଁ ରେ ମା। ଟିକେ ହେଲେ ଜାନିଥିମି ବୋଲଛୁ। ଓଁ ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭ ସୁରେଶଂ ବିଶ୍ୱଧାର ଗଗନ ସଦୃଶଂ ମେଘବର୍ଣ୍ଣ ଶୁଭାଙ୍ଗಂ ଲକ୍ଷ୍ମୀକାନ୍ତ କମଳନୟନଂ ଯୋଗିଭିର୍ଧ୍ୟାନଗମ୍ୟଂ ବନ୍ଦେ ବିଷ୍ଣୁ ଭବଭୟହରଂ ସର୍ବଲୋକୈକନାଥ। ଚାଉଲ ଯୁଡ଼େ ପକାଅ। ହେ, ମୋରଟା ଭୁଲ ହେଲା ଯେ କେଡ଼େ ଘାଟ ଡରୁଛେ ରେ। ନାଁ ହଉଛେ ନୀଳାଞ୍ଚଳ ଗୋ ମାମୁଁ, ମୋର୍ ଜାମପାଲିରେ ଘର୍, ମୋର୍ ବ୍ଲକ ହଉଛେ ଉଲୁଣ୍ଡା, ମୋର୍ ଥାନା ହଉଛେ ଉଲୁଣ୍ଡା, ଆର୍ ମୋର୍ ଡିଷ୍ଟ୍ରିକ୍ଟ ହଉଛେ ସୋନପୁର। ଏକ ନମ୍ବର। ହେଲା କି ନାଇଁ? ହେବାଟା ହେଲା। ହଁ, ହଁ। ଯେ ମୁଇଁ ତୋର ପେଣ୍ଟ ସାର୍ଟ ପିନ୍ଧା ନାଁ ନି ପଚରାବାର। କେନ୍ ନାଁ ପଚରଉଛ? କାଁ ବୋଲଛ ଗୋ? ଇନ ନା କାଁ ପଚରାଉଛ? ତୋର ବହୁକେ କହିଦେ, ମୁଇଁ ତାକର ହେ ଉଲୁଣ୍ଡା ନାଁ ନି ପଚରାବାର। କେନଟା ସେ? ଇ ରାନୀ ସଟ୍ଟାକେ ଯେନ୍ଟା ଆସିଛନ୍ ହେଟା ପଚରାଉଛେଁ। ସେଟା କହିଲେ ଯାଇ। ହଁ। ନାଲୋ ବହୁ। ଓ, ଓ। ଭାଇରେ, ଇନ ନା କାଁ ପଚରାଉଛନ୍? ସତେ କାଁ? ସତେ ଲୋ। ଯେ ମାମୁଁ ଗୋ, ମୋର୍ ନାଁ ହଉଛେ ରାଧା ଗୋ ମାମୁଁ, ଆର୍ ବି କହେସନ୍ ରାଧିକା। ବୁଆ, ହେଟା କେନ୍ତା ତିନଟା ହେଲା? ଦେଖୁ। ମୋରଟାକେ ଦେଖମି ତତେ। କାହାରଟା ସେ? ପଣ୍ଡାରଟା। ପଣ୍ଡା ତ ଲଣ୍ଡା ହେଇକରି ଅଛେ। ମାମୁଁ ଗୋ। ଓ! ଯେ କେନ୍ତା କରି କହେଲେ ଜାନବ? ଏ ମା, ମୁଇଁ ଟିକେ ଗଦ୍ୟ ଆକାରେ ନି ବୁଝେ ପୁତା। ହଁ, ହଁ। ମତେ ଟିକେ ପଦ୍ୟ ଆକାରେ କହିଦେବ। ସତେ କାଁ? ଆଁ? ତମେ କେତେକେ ପଢିଛ ଗୋ? ମୁଇଁ? ହଁ। କେତନି କେତେ ପଢିଛେ ପୁତା। ଫେର୍ ବି କହ ତ। ହେ, ହେତ୍କି ପଢିଛେଁ। କେତେ ପଢିଛ? ମୁଇଁ ଯଦି ପାଠ ପୁଠା ପଢିଥିଲେ ତମର ଏନ୍ତା ନି ହଲେଇ ଦେତି ଗାଁରେ ମାନା ହୋ। ଯେ କେତେ ପଢିଛ? ହେଟା କହେଲି ଯେ। ବଇଲେ? କେତେ ପଢିଛ ଗୋ? ହେତ୍କି ପଢିଛେଁ। ହେଟା କେତେ କହେଲ ଯେ? ହେଟା ମୁଇଁ କେନେ ଗୋ ମା, ହେତ୍କି ତ ପଢିଛେଁ। ହେତ୍କି ବଇଲେ? ହେ, 300। ବୁଆ ଗୋ, କାଣା ସେଟା? 300 ଗୋ ମା। ମାମୁଁ ଗୋ, ଆମର୍ ସେ କଅଁର୍ ଆଜ୍ଞା ଫରମାଇଶ କରିଥିଲେ ଗୁଟେ ରାଧା ଜନ୍ମ। ନୂଆ ରାଧା ଜନ୍ମଟା ଆଜି ବୁଝେଇକରି କହେମା। ମାମୁଁ ଗୋ, ସର୍ବପ୍ରଥମେ ରାଧା ଜନ୍ମ କହୁଛେଁ, ତାରପରେ ରାଧିକା କହେମି। ହଁ, ହଁ। ମାମୁଁ ଗୋ। ଇଟା ତମର ଜନ୍ମ କର୍ମ କହେବ। ହଁ, ହଁ। କେନ୍ତା କରି ଜନ୍ମ ହେଲ ଯେ? ହଇ। ବିଦ୍ୟାଳୟ ବୋଲ ତ। ମାମୁଁ ଗୋ, ଆରେ କେଡ଼େ ସରଧା, ମୋର୍ ନାଁଟା ରାଧା। ଆରେ କେଡ଼େ ସରଧା, ମୋର୍ ନାଁଟା ରାଧା। ମାମୁଁ ଗୋ, ନାଇଁ ଜାନି ବଏଲେ ଜାନ୍। ପିଲାରେ ନାଇଁ ଜାନି ବଏଲେ ଜାନ୍। ସେ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ଆଚ୍ଛା। ମାମୁଁ ଗୋ, ଅନେକ ଆଜ୍ଞା ମାନେ କହେସନ୍ ହଁ, ହଁ। ଯେ ଦ୍ୱାପର ଯୁଗରେ ରାଧା ଦେବୀଙ୍କର ନାଁ ଦେଇଥିଲେ ବୋଲିକରି କହେସନ୍। ହଁ, ହଁ, ହଁ। କିନ୍ତୁ ଆଜି ଗୁଟେ ମୁଇଁ ନୂଆ ପ୍ରମାଣ ଦେଇକରି କହେମି ଦେ, ଦେ। ଯେ ତ୍ରେତୟା ଯୁଗରେ ପାତାଳପୁରରେ ରାମଚନ୍ଦ୍ର ଭଗବାନ ମତେ ରାଧା ବୋଲି ନାଁ ଦେଇଥିଲେ। ଆଚ୍ଛା, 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 ଆଚ୍ଛା। ସେଟା କେନ୍ତା କରି ଦେଇଥିଲେ ବୁଝେଇକରି କହି ଦଉଛେଁ, ଶୁନ ତ। କେନ୍ତା ବତରେ ଦେଲେ? ମାମୁଁ ଗୋ, ହଁ। ଆରେ କେଡ଼େ ସରଧା, ମୋର୍ ନାଁଟା ରାଧା। ଆରେ କେଡ଼େ ସରଧା, ମୋର୍ ନାଁଟା ରାଧା। ମାମୁଁ ଗୋ, ନାଇଁ ଜାନି ବଏଲେ ଜାନ୍, ପିଲାରେ ନାଇଁ ଜାନି ବଏଲେ ଜାନ୍। ଆର୍ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ମାମୁଁ ଗୋ, ହଁ, ହଁ। ଦିନେ କାଁ ହେଇଥିଲା ଜାନିଛ? କହିଦେ। ଆର୍ ପାତାଲେ ବାସୁକି ସୁବଲା ବୋଲି ଦୁହେଁ ଥିଲେ ରଜା ରାନୀ। ମାମୁଁ ଗୋ, ଦୁହେଁ ଥିଲେ ରଜା ରାନୀ। ଆର୍ ବଡ଼ଖା ନାନୀ ମୋର୍ ପ୍ରମୀଳା ତାର୍ ନାଁ, ମୋର୍ ନାଁଟା ଚନ୍ଦ୍ରସେଣୀ। ଆର୍ ପାତାଲେ ବାସୁକି ସୁବଲା ବୋଲି ଦୁହେଁ ଥିଲେ ରଜା ରାନୀ। ମାମୁଁ ଗୋ, ଦୁହେଁ ଥିଲେ ରଜା ରାନୀ। ଆର୍ ବଡ଼ଖା ନାନୀ ମୋର୍ ପ୍ରମୀଳା ତାର୍ ନାଁ, ମୋର୍ ନାଁଟା ଚନ୍ଦ୍ରସେଣୀ। ଆର୍ ପ୍ରମୀଳାକେ ଇନ୍ଦ୍ରଜିତ ବିବାହ ହେଲା, ଆମର୍ ବୁଡ଼ି ଗଲା ସନମାନ, ମାମୁଁ ଗୋ ବୁଡ଼ି ଗଲା ସନମାନ। ଆର୍ ପ୍ରମୀଳାକେ ଇନ୍ଦ୍ରଜିତ ବିବାହ ହେଲା, ଆମର୍ ବୁଡ଼ି ଗଲା ସନମାନ, ମାମୁଁ ଗୋ ବୁଡ଼ି ଗଲା ସନମାନ। ଆର୍ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ଆର୍ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ମାମୁଁ ଗୋ, ସେ ତ୍ରେତୟା ଯୁଗରେ ପାତାଳପୁରରେ ବାସୁକୀ ଏବଂ ସୁବଳା ବୋଲିକରି ଦୁଇଟା ରଜା ରାଣୀ ଥିଲେ। ତାଙ୍କର ଔରସରୁ ଦୁଇଟା ଝିଅ ଜନ୍ମ ହେଇଥିଲେ। ମୋର୍ ନାଁ କାଣା ଥିଲା ଜାଣିଛ? କାଣା? ମୋର୍ ନାଁ ଥିଲା ଚନ୍ଦ୍ରସେଣୀ ଏବଂ ମୋର୍ ବଡ଼ ଭଉଣୀ ନାଁ ଥିଲା ପ୍ରମୀଳା। ପ୍ରମୀଳା। ଯେତେବେଲେ ସେ ପ୍ରମୀଳା ଇନ୍ଦ୍ରଜିତଙ୍କୁ ବିବାହ ହେଲା, ଆମର ମାନ ସମ୍ମାନ ସବୁ ବୁଡ଼ି ଗଲା ଗୋ ମାମୁଁ। ଆହା, ନା ରେ ମା, ଯେବେ ହେଲେ ତ ଯାହାକେ ହେଲେ ବିହା ହେଇଥିତା। ହଏ। ହଁ। ଯେ ମାମୁଁ ଗୋ, ଯେ ଆମେ ଦେବୀ କୂଳରେ ଜନ୍ମ ହେଇଥିଲୁ। ହଁ। ସେ ଇନ୍ଦ୍ରଜିତ ଗୁଟେ ଅସୁରଟେ। ଆଚ୍ଛା, ଆଚ୍ଛା। ସେ ଅସୁର କୂଳରେ ବିବାହ ହେଲା ବୋଲିକରି ଆମର ମାନ ସମ୍ମାନ ସବୁ ପଲେଇ ଗଲା ଗୋ ମାମୁଁ। ଆହା। ଯେ କେନ୍ତା କଲୁ ରେ ମା? କେନ୍ତା କଲି ଜାନିଛ? ମୁଇଁ କେନ୍ତା କଲି ଜାନିଛ? ହଁ, କେନ୍ତା କଲୁ? ଯେ ଦିନେ କାଁ ହେଇଥିଲା ଜାନିଛ? କାଁ ହେଇଥିଲା? ସେଇ ବ୍ରହ୍ମପୁତ୍ର ନାରଦ ମହର୍ଷି ହଁ, ହଁ। ଦିନେ କେନ୍ତା କଲେ ଜାନିଛ? କେନ୍ତା କଲେ? ଆରେ ନାରଦ ମହର୍ଷି ଆସଲେ, ମତେ ଆର୍ ଦେଲେ ଗୁଟେ ଫୁଲର ହାର, ମାମୁଁ ଗୋ ଦେଲେ ଗୁଟେ ଫୁଲର ହାର। ସେ ନାରଦ ମହର୍ଷି ଆସଲେ, ମତେ ଆର୍ ଦେଲେ ଗୁଟେ ଫୁଲର ହାର, ମାମୁଁ ଗୋ ଦେଲେ ଗୁଟେ ଫୁଲର ହାର। ସେ ରାମଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥା ତୁଇ ବାରମ୍ବାର। ଆର୍ ନାରଦ ମହର୍ଷି ଆସଲେ, ମତେ ଆର୍ ଦେଲେ ଗୁଟେ ଫୁଲର ହାର, ମାମୁଁ ଗୋ ଦେଲେ ଗୁଟେ ଫୁଲର ହାର। ଆର୍ ରାମଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥା ତୁଇ ବାରମ୍ବାର। ଆର୍ ବୃକ୍ଷ ମୂଳେ ବସି ତପସ୍ୟା କରୁଥା ଶ୍ରୀରାମଙ୍କୁ କରି ଧ୍ୟାନ। ସେ ବୃକ୍ଷ ମୂଳେ ବସି ତପସ୍ୟା କରୁଥା ଶ୍ରୀରାମଙ୍କୁ କରି ଧ୍ୟାନ। ଆର୍ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ମାମୁଁ ଗୋ, ଯେ କାଁ ହେଇଥିଲା ଜାନିଛ? ଯେତେବେଲେ ସେ ନାରଦ ମହର୍ଷି ଆସଲେ, ଆର୍ ମତେ ଗୁଟେ ଫୁଲର ହାରଟେ ଦେଲେ। ଆଚ୍ଛା, ଆଚ୍ଛା। ଆର୍ ତମେ ରାମଚନ୍ଦ୍ରଙ୍କୁ ଧ୍ୟାନ କରୁଥ, ରାମଚନ୍ଦ୍ର ଦିନେ ଆସବେ, ଆର୍ ତମେ ତାଙ୍କୁ ପତି ରୂପରେ ପାଇବ ବୋଲିକରି କହିଥିଲେ। ଆଚ୍ଛା, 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 ଆଚ୍ଛା। ତେଣୁକରି ଦିନେ କେନ୍ତା ହେଲା ଜାନିଛ? କେନ୍ତା ହେଲା? ମାମୁଁ ଗୋ, ବଡ଼ ଗୁଟେ ଘଟଣାଟେ ଘଟିଗଲା ଗୋ ମାମୁଁ। କାଁ ଘଟଣା ଘଟଲା ରେ ମା? କାଁ ହେଇଥିଲା ଜାନିଛ? କହିଦେ। ଆର୍ ରାମ ଲକ୍ଷ୍ମଣକୁ ମାରମି ବୋଲି ମହିରାବଣ ଆଣିଥିଲା, ମାମୁଁ ଗୋ ମହିରାବଣ ଆଣିଥିଲା। ଆର୍ ପତି ରୂପେ ଆଜି ପାଇମି ବୋଲି ମୁଇଁ ପିନ୍ଧୁଥିଲି ବରଣମାଲା। ରାମ ଲକ୍ଷ୍ମଣକୁ ମାରମି ବୋଲି ମହିରାବଣ ଆଣିଥିଲା, ମାମୁଁ ଗୋ ମହିରାବଣ ଆଣିଥିଲା। ଆର୍ ପତି ରୂପେ ଆଜି ପାଇମି ବୋଲି ମୁଇଁ ପିନ୍ଧୁଥିଲି ବରଣମାଲା। ଆର୍ କାଏଁ କରମି ମାମୁଁ, ସେ ବରଣମାଲାକେ ଛିଡ଼େଇ ଦେଲା ହନୁମାନ। ଆର୍ କାଏଁ କରମି ମାମୁଁ, ସେ ବରଣମାଲାକେ ଛିଡ଼େଇ ଦେଲା ହନୁମାନ। ଆର୍ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ସେ ମାମୁଁ ଗୋ, ଯେତେବେଲେ ରାମ ଏବଂ ଲକ୍ଷ୍ମଣଙ୍କୁ ମାରବାର୍ ଲାଗି ସେ ମହିରାବଣ ପାତାଳପୁରକେ ଆଣିଥିଲା, ହଁ, ହଁ, ହଁ। ସେଇ ସମୟରେ ମୁଇଁ ତ ରାମଚନ୍ଦ୍ର ଭଗବାନଙ୍କୁ ନାଇଁ ଚିହ୍ନିଥାଇ ଗୋ ମାମୁଁ। ଆଚ୍ଛା, ଆଚ୍ଛା। ମୋର୍ ନାଁ ଚନ୍ଦ୍ରସେଣୀ ହେଇଥିଲା। ହଁ। ତେଣୁକରି ଇଟା ମୋର୍ ରାମଚନ୍ଦ୍ର ବୋଲିକରି ଯେତେବେଲେ ସେ ମହିରାବଣକେ ମୋର୍ ବରଣମାଲାଟା ପିନ୍ଧଉଥିଲି, ସେଇ ସମୟରେ ହନୁମାନ କେନ୍ତା କଲା ଜାନିଛ? କେନ୍ତା କଲା ରେ ମା? ହନୁମାନ ଆସିକରି ସେ ବରଣମାଲାକେ ଛିଣ୍ଡେଇ ଦେଲା। ଆହା। ମାମୁଁ ଗୋ। ଯେ କେନ୍ତା କଲୁ ତୁଇ? ଯେତେବେଲେ ବରଣମାଲାକେ ଛିଣ୍ଡେଇ ଦେଇଛେ, ହଁ। ମୁଇଁ ରାଗରେ ଜର୍ଜରିତ ହେଇକି, ହଁ। ହନୁମାନକେ ଅଭିଶାପ ଦେଇଥିଲି। କାଁ ବୋଲି? କାଁ ବୋଲି ଜାନିଛ? କାଁ ବୋଲି? ଆର୍ ରାଗେ ହନୁମାନକେ ଦେଇଥିଲି ଶାପ, ନପୁଂସକ ହୁଅ ପୁଣି, ହନୁରେ ନପୁଂସକ ହୁଅ ପୁଣି। ଆର୍ ହନୁ ବୋଲେ ମୁଇଁ ତ ନପୁଂସକ ହେଲେ ତୁଇ ମୋର୍ ହେବୁ ଘରଣୀ। ଆର୍ ରାଗେ ହନୁମାନକେ ଦେଇଥିଲି ଶାପ, ନପୁଂସକ ହୁଅ ପୁଣି, ହନୁରେ ନପୁଂସକ ହୁଅ ପୁଣି। ଆର୍ ହନୁ ବୋଲେ ମୁଇଁ ତ ନପୁଂସକ ହେଲେ ତୁଇ ମୋର୍ ହେବୁ ଘରଣୀ। ଆର୍ ତେଣୁ ରାଧା ରୂପେ ଜନ୍ମ ହେବୁ ବୋଲି କହିଥିଲେ ମତେ ରାମ। ଆର୍ ତେଣୁ ରାଧା ରୂପେ ଜନ୍ମ ହେବୁ ବୋଲି କହିଥିଲେ ମତେ ରାମ। ସେ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ମାମୁଁ ଗୋ, ସେ ଗୀତ ଫରମାଇଶ କରିଥିଲେ ଆଜ୍ଞା, ଆମର କଅଁର ଆଜ୍ଞା ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ଭଗବାନ ତାଙ୍କର ସପରିବାରକୁ ସବୁବେଳେ ସୁଖମୟ ରଖନ୍ତୁ ବୋଲାନ୍ତେ କବା। ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲାନ୍ତେ କରା। ତାଙ୍କର ସପରିବାରକୁ ସେ ରାଧା କୃଷ୍ଣ ଘଣ୍ଟ ଘୋଡ଼େଇକି ରଖିଥାନ୍ତୁ ବୋଲାନ୍ତେ କବା। ତାଙ୍କର ଗୃହରେ ଧନ ଧାନ୍ୟରେ ପରିପୂର୍ଣ୍ଣ କରିଦିଅନ୍ତୁ ବୋଲାନ୍ତେ କବା। ମାମୁଁ ଗୋ, ଯେତେବେଲେ ମୁଇଁ ହନୁମାନକେ ଅଭିଶାପ ଦେଇଛେ, ଯେ କାଁ ବୋଲି ଜାନିଛ? ଆରେ ହନୁମାନ, ଯେ ମୁଇଁ ମୋର୍ ପତିକୁ ରାମଚନ୍ଦ୍ରଙ୍କୁ ପାଇବାର ଲାଗି ବରଣମାଲା ପିନ୍ଧଉଥିଲି। ମାମୁଁ ଗୋ। ଓ! ଯେ କାଁ ହେଇଛେ ଜାନିଛ? ହଁ, ହଁ, ହଁ। ଯେତେବେଲେ ମୁଇଁ ହନୁମାନକୁ ଅଭିଶାପ ଦେଇ ଦେଇଛେ, ଆରେ ହନୁମାନ, ହଁ। ଯେ ମୁଇଁ ମୋର୍ ରାମଚନ୍ଦ୍ରଙ୍କୁ ପାଇବାର ଲାଗି, ହଁ, ହଁ, ହଁ। ବରଣମାଲା ପିନ୍ଧଉଥିଲି। ଆଚ୍ଛା, ଆଚ୍ଛା। କିନ୍ତୁ ତମେ ସେ ବରଣମାଲାକେ ଛିଣ୍ଡେଇ ଦେଲ। ଛିଣ୍ଡେଇ ଦେଲ। ମୁଇଁ ତମକୁ ଅଭିଶାପ ଦଉଛେ, ହଁ। ଯେ ତମେ ନପୁଂସକ ହେଇ ଜନ୍ମ ହେବ ବୋଲିକରି କହିଲି। ଆହା। ଯେତେବେଲେ ନପୁଂସକ ହେବ ବୋଲିକରି କହିଲି, ହଁ, ହଁ। ସେଇ ସମୟରେ କାଁ ହେଇଛେ ଜାନିଛ? କାଁ ହେଇଛେ? ଯେ ସେ ସମୟରେ ହନୁମାନ ମତେ କହେଲା, କାଁ ବଏଲା? ଯେ ମୁଇଁ ଯଦି ନପୁଂସକ ହେମି, ହଁ। ତମେ ମୋର୍ ପତ୍ନୀ କିମ୍ବା ଘରଣୀ ହେବ ବୋଲିକରି କହେଲା। ଆଚ୍ଛା, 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 ଆଚ୍ଛା। ତେଣୁକରି ସେ ଜାଗାରେ ରାମଚନ୍ଦ୍ର ଭଗବାନ ବିଦ୍ୟମାନ ଥିଲେ। ଆଚ୍ଛା। ରାମଚନ୍ଦ୍ର ଭଗବାନ ଯେତେବେଳେ ବିଦ୍ୟମାନ ଥିଲେ, ହଁ, ହଁ। ରାମଚନ୍ଦ୍ର ଭଗବାନ ବୋଇଲେ, କାଁ ବୋଇଲେ? ଇ ଯୁଗରେ ଏଇ କଥା ନାଇଁ ହେଇପାରେ। ଦ୍ୱାପର ଯୁଗରେ ତମେ ଜନ୍ମିବ ରାଧା ରୂପରେ, ହଁ, ହଁ, ହଁ। ତମେ ଜନ୍ମିବ ଚନ୍ଦ୍ରସେନା ରୂପରେ, ହଁ, ହଁ, ହଁ। ତମେ ଦୁଇ ଜଣ ପତି ପତ୍ନୀ ହେବ ବୋଲିକରି କହିଥିଲେ। ବେଶ, ବେଶ। ମାମୁଁ ଗୋ। ଓ! ଆର୍ ସେ ଜାଗାରେ ମତେ ରାମଚନ୍ଦ୍ର ଭଗବାନ ରାଧା ବୋଲି ନାଁ ଦେଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ କାଁ ହେଇଛେ ଜାନିଛ? କାଁ ହେଇଛେ? ଆର୍ ବାସୁକୀର ଝିଅ ମୋର୍ ନାଁ ଚନ୍ଦ୍ରସେଣୀ, ଦ୍ୱାପରେ ମୁଇଁ ରାଧା ହେଲି। ମାମୁଁ ଗୋ, ଦ୍ୱାପରେ ମୁଇଁ ରାଧା ହେଲି। ଚିହ୍ନ ନିଲୋ। ଇଟା କେନ୍ଥିରେ ପ୍ରମାଣ ଅଛେ ଜାନିଛ? କେନ୍ଥିରେ ଲୋ? ଆରେ ଦେଖ କୃତ୍ତିବାସ ରାମାୟଣ ଗ୍ରନ୍ଥ ତୁମର ଆଗେ କହିଦେଲି। ହଁ। ଆର୍ ଇଟା କିଏ ଲେଖିଛନ୍ ଜାନିଛ? କିଏ ଲୋ? ସେଇ ମୋର ପୂଜ୍ୟସ୍ପଦ ଗୁରୁ ଦଣ୍ଡରତ୍ନ ଦଣ୍ଡ ମହର୍ଷି ବିପିନ ଜାଲ ନନି। ବନିଲୋ। ଆର୍ ବାସୁକୀର ଝିଅ ମୋର୍ ନା ଚନ୍ଦ୍ରସେଣୀ, ଦ୍ୱାପରେ ମୁଇଁ ରାଧା ହେଲି, ମାମୁଁ ଗୋ, ଦ୍ୱାପରେ ମୁଇଁ ରାଧା ହେଲି। ଆର୍ ଦେଖ କୃତିବାସ ରାମାୟଣ ଗ୍ରନ୍ଥ ତୁମର ଆଗେ କହିଦେଲି। ଆର୍ ବାସୁକୀର ଝିଅ ମୋର୍ ନା ଚନ୍ଦ୍ରସେଣୀ, ଦ୍ୱାପରେ ମୁଇଁ ରାଧା ହେଲି, ମାମୁଁ ଗୋ, ଦ୍ୱାପରେ ମୁଇଁ ରାଧା ହେଲି। ଆର୍ ଦେଖ କୃତିବାସ ରାମାୟଣ ଗ୍ରନ୍ଥ ତୁମର ଆଗେ କହିଦେଲି। ଆର୍ ବିପିନ ବୋଲୁଛେ ଲଙ୍କା କାଣ୍ଡର କଥା, କରିଥିବୁ ଟିକେ ଧ୍ୟାନ। ଆର୍ ବିପିନ ବୋଲୁଛେ ଲଙ୍କା କାଣ୍ଡର କଥା, କରିଥିବୁ ଟିକେ ଧ୍ୟାନ। ଆର୍ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ମାମୁଁ ଗୋ, ଯେ ଆଜ୍ଞା ଆସିକରି ପଚରେଇଥିଲେ, ହଁ, ହଁ, ଯେ ରାଧିକା ତିନି ଅକ୍ଷର ବି କହେବ ବୋଲିକରି କହିଛ। ଯେ ମାମୁଁ ଗୋ, ଇଟା ତ ଗଲା ରାଧାର କଥା। ରାଧିକା ତିନି ଅକ୍ଷର ବର୍ଣ୍ଣନା କରିକରି ତମକୁ କହି ଦଉଛେ, ଶୁନ ତ। ମାମୁଁ ଗୋ, କେନ୍ତା କରି ଜାନିଛ? ରା ଅକ୍ଷରେ ଋଷ୍ୟଶୃଙ୍ଗ ଦେଇଥିଲେ ଚର। ରାମଚନ୍ଦ୍ର ଜନ୍ମ ହେଲେ କୌଶଲ୍ୟା ଗର୍ଭର। ରଘୁବୀର ଲବନି ରଘୁବୀର। ମାମୁଁ ଗୋ, ଇ ରାଧିକା ତିନି ଅକ୍ଷର ଯେନ୍ ବୁଝଉଛେଁ, ହଁ, ହଁ। ଇଟା କିଏ ଲେଖିଥିଲେ ଜାନିଛ? କିଏ ଲେଖିଥିଲେ? ଆମର ଜଣେ ଗୁରୁଟେ। ଆଚ୍ଛା, ଆଚ୍ଛା। ଯିଏ କି ଆମର ଗହଣରେ ନାଇଁ ନ। ହଁ, ହଁ। ମାମୁଁ ଗୋ, ସେ ଅବଧୂତ ଗୁରୁ ଇଟା ଲେଖିଥିଲେ ଗୋ ମାମୁଁ। ଅବଧୂତ ଛତ୍ରିଆ। ସେ ଅବଧୂତ ଛତ୍ରିଆଙ୍କର ଲେଖାରୁ ହଁ, ହଁ, ହଁ। ଆମେ ରାଧିକା ତିନି ଅକ୍ଷର ବର୍ଣ୍ଣନା କର୍ମା। क्या बात, क्या बात! ନାଇଁ କାଁ? ହଁ। ମାମୁଁ ଗୋ, କାହିଁ ଜାନିଛ? ରା ଅକ୍ଷରେ ଋଷ୍ୟଶୃଙ୍ଗ ଦେଇଥିଲେ ଚର। ରାମଚନ୍ଦ୍ର ଜନ୍ମ ହେଲେ କୌଶଲ୍ୟା ଗର୍ଭର। ରା ଅକ୍ଷରେ ଋଷ୍ୟଶୃଙ୍ଗ ଦେଇଥିଲେ ଚର। ରାମଚନ୍ଦ୍ର ଜନ୍ମ ହେଲେ କୌଶଲ୍ୟା ଗର୍ଭରୁ ଯେ। ରଘୁବୀର ଲବନି ରଘୁବୀର। ରାବଣ ନିଧନେ ଅବତାର ଯେ। ରାବଣ ନିଧନେ ଅବତାର ଯେ। ରଘୁବୀର ଲବନି ରଘୁବୀର। ମାମୁଁ ଗୋ, ରା ଗଲା, ତାପରେ କେନ୍ ଅକ୍ଷର ଆଏବା ଗୋ ମାମୁଁ? ତାରପରେ ଆଏବା ଧି। ଧି ଆଏବା। ଧି ଅକ୍ଷରେ ଧନୁକୁ ଭାଙ୍ଗିଲେ ଦୟାନିଧି। ଧନୁର୍ଦ୍ଧର ରାମଚନ୍ଦ୍ର କରୁଣା ବାରାଧି। ଧି ଅକ୍ଷରେ ଧନୁକୁ ଭାଙ୍ଗିଲେ ଦୟାନିଧି। ଧନୁର୍ଦ୍ଧର ରାମଚନ୍ଦ୍ର କରୁଣା ବାରାଧି ଯେ। ଧନ୍ୟ ବୁଦ୍ଧି ଲବନୀ, ଧନ୍ୟ ବୁଦ୍ଧି। ଧୀରେ ସୀତାଙ୍କୁ ସମର୍ପେ ଜନକ ସୁବୁଦ୍ଧି ଯେ। ଧୀରେ ସୀତାଙ୍କୁ ସମର୍ପେ ଜନକ ସୁବୁଦ୍ଧି ଯେ। ଧନ୍ୟ ବୁଦ୍ଧି ଲବନୀ, ଧନ୍ୟ ବୁଦ୍ଧି। ନାନୀ ଲୋ, ରା ଗଲା, ଧି ଗଲା, ତାପରେ କେନ ଖେରାଇବା? ତାରପରେ, ତାରପରେ, ତାରପରେ କାଏ ବଲ? କା ଆସବା? ହଏ ଲୋ। ସତେ କା? ହଁ। ଆରେ କା ଅକ୍ଷରେ କର୍ମ ଯୁଗେ ନାଶ ଗଲା ଲଙ୍କା? କପଟିଆ ରାବଣକୁ ମାରିକିରି ଟେକା। କା ଅକ୍ଷରେ କର୍ମ ଯୁଗେ ନାଶ ଗଲା ଲଙ୍କା? କପଟିଆ ରାବଣକୁ ମାରିକିରି ଟେକା ଯେ। କଟକକୁ ଲବନୀ, କଟକକୁ। କଲେଛିନ ଛିଦ୍ର ସେ ଦୀପକୁ ଯେ। କଲେଛିନ ଛିଦ୍ର ସେ ଦୀପକୁ ଯେ। କଟକକୁ ଲବନୀ, କଟକକୁ। ବାବୁରେ ଅମର, ଇନେ ଗୁଟେ ବାଦ୍ୟଟେ ଦେମା। କେନ୍ତା ଅଛେ? ବାଦ୍ୟ କେନ୍ତା ଅଛେ? ତିରିକିଟି ଦିକି ଯାହାକି ହିନ୍ଦା ତାକେ ହିନ୍ଦା, ତିରିକିଟି ଦିକି ତା ଯେନ୍ତା କେ ହେନ୍ତା, ତିରିକିଟି ଦିକି ଯାହାକି ହିନ୍ଦା ତାକେ ହିନ୍ଦା, ତିରିକିଟି ଦିକି ତା ଯେନ୍ତା କେ ହେନ୍ତା, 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 ଯେନ୍ତା କେ ହେନ୍ତା ବୋଲବା। ଯେନ୍ତା କେ ହେନ୍ତା, ଯେନ୍ତା କେ ହେନ୍ତା, ଯେନ୍ତା କେ ହେନ୍ତା, ଯେନ୍ତା କେ ହେନ୍ତା, ଯେନ୍ତା କେ ହେନ୍ତା। ହଁ, ତୁଇ ତ, ତୁଇ ମୋର୍ ବି ବୁଆ। ମାମୁଁ ଗୋ। ମାମୁଁ ଗୋ, ଆର୍ କାହିଁ ଜାନିଛ? ଆର୍ ରାଧିକା ତିନି ଅକ୍ଷର ହଇଲା ସମ୍ପୂର୍ଣ୍ଣ। ଯେଉଁ ଅକ୍ଷରେ ଉଚ୍ଚାରଣ ସେ ଅକ୍ଷରେ ପୂର୍ଣ୍ଣ। ରାଧିକା ତିନି ଅକ୍ଷର ହଇଲା ସମ୍ପୂର୍ଣ୍ଣ। ଯେଉଁ ଅକ୍ଷରେ ଉଚ୍ଚାରଣ ସେ ଅକ୍ଷରେ ପୂର୍ଣ୍ଣ ଯେ। ସାଧୁ ଜନ ଶୁଣ, ସାଧୁ ଜନ। ମୂର୍ଖ ବଧୂତର ରଞ୍ଚନ ଯେ। ମୂର୍ଖ ବଧୂତର ରଞ୍ଚନ ଯେ। ସାଧୁ ଜନ ଶୁଣ, ସନ୍ଥ ଜନ। ଗୋ, ଯାହା ହେବାର କଥା ହେଲାନ, ଆମେ ଯିମୁନ ଗୋ ମାମୁଁ। ହଁ, ହଁ, ହଁ। ଯେ ପ୍ରକୃତ ତମେ ରାଧା। ହଁ। ତମେ ରାଧା ବୋଲିକରି ମୁଇଁ କେନ୍ତା କରି ଜାନମି? କେନ୍ତା କରି ଜାନବ? ତମର କେନ୍ ଗୁଣକେ ଦେଖିକରି ଜାନମି? ସତେ କାଏଁ? ତମର କେନ୍ ଲକ୍ଷଣକେ ଦେଖିକରି ଜାନମି? ସତେ? ହଁ। ତମର କେନ୍ ଜିନିଷକେ ଦେଖିମି ଯେ ପ୍ରକୃତ ତମେ ରାଧା ବୋଲିକରି ଜାନମି ମୁଇଁ? ହେଟା ଫେର୍ କହେବାର୍ କେ ପଡବା। ହେଟା ନାଇଁ କହେଲେ ମୁଇଁ କେନ୍ତା କରି ଜାନମି? ମାମୁଁ ଗୋ। ଯେ ମୁଇଁ ରାଧା ବୋଲି ନାଇଁ ସେ କଥା। ହଁ। ସଂସାରରେ କେନ୍ ନାରୀ କି କେନ୍ତା କରି ଜାନବ? ହଁ, ହଁ। ସବୁ ତମକୁ ଗୁଟା ଗୁଟା କରି କହିଦେମି। ହଁ, ପ୍ରକୃତରେ ତମେ ରାଧା କି ନୁହୁଆ ଯେ ମୁଇଁ କେନ୍ତା ଜାନମି? ସତେ କା? ହଁ, ହଁ। ହେ ଶୁଣ ସୁଜନ ଦେଇ ମନ। ହଁ। ମାମୁଁ ଗୋ, ଯେନ୍ଟା ଆମର ସେ ପୁରୁଣା ନଚନିଆ ପରମ୍ପରା ବୁଡ଼ି ଗଲାନ, ସେ ନଚନିଆ ପରମ୍ପରାକେ ଟିକେ ଫିରେଇ ଆନମା। ନେଇ କା ନନି? ଶୁଣ ସୁଜନ ଦେଇ ମନ, ପୁରାଣ ହୋ ଖୋଲି କହିବି ମୁଇଁ ପୁରାଣର। ମାମୁଁ ଗୋ, ମାମୁଁ ଗୋ, ଆମର ଅଲେଖ ମୁଗ୍ରୀ ଆଜ୍ଞା ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ଭଗବାନ ତାଙ୍କୁ ବିଦ୍ୟା ବହୁତ, ତାଙ୍କର ଘରେ ଧନ ଧନରେ ପରିପୂର୍ଣ୍ଣ କରିଦିଅନ୍ତୁ ବୋଲାନ୍ତୁ କବା। ତାଙ୍କର ସର୍ବମଙ୍ଗଳ କରନ୍ତୁ ବୋଲାନ୍ତୁ କବା। ତାଙ୍କୁ ଗୁଟେ ସୁନ୍ଦର ଟୁକେଲଟେ ମିଲୁ, ଜଲଦି ବିହା ହଉନ୍ ବୋଲାନ୍ତୁ କବା। ଆଉ ଏକ ବାର ମାମୁଁ ଗୋ, ଶୁଣ ସୁଜନ ଦେଇ ମନ, ପୁରାଣ ହୋ। ଯେନ୍ କଳାକାରମାନେ ଆଇଛନ୍ କି ଯେନ୍ ରସିଆମାନେ ବି ଆଇଛନ୍, ଯେ ଆମେ କେନ୍ ଲୋକଟା ଗାଉଛେ, ଆମର୍ ଲାଖେ ଘର୍ ଲୋକ୍ ଗାଉଛେ। ଇନେ କୌଣସି ଲୋକ୍ ପ୍ରଶ୍ନ ପଚରେଇ ଯେନ୍ ଆଉଛନ୍, ଇଟା ନିର୍ବୁଦ୍ଧିଆ ହେଇଯିବେ କି ବୁଦ୍ଧିଆ ହେଇଯିବେ? ଲାଖେ ଘର୍ ଲୋକ୍, ଆମର୍ ଲାଖେ ଘର୍ ସମାଜରେ ଇ ସବୁଠାନେ ଭଲ୍ ଜିନିଷ୍ ହଉଛେ। ଲେକିନ୍ ଆମର୍ ଗାଁକେ ଆମେ ସିରିତ୍ ଗାଁ ବଲସନ୍, କୁମ୍ଭୁଟିଆ ଗାଁ ବଲସନ୍, ଅଲେଖ ଗାଁ ବଲସନ୍। ଲେକିନ୍ ଯେତ୍କି ଗୁରୁଜୀ ଲୋକ୍ ଜାନିଛନ୍ ପ୍ରଶ୍ନ, ଲେକିନ୍ ପଚରେଇ ଆସନ୍, ଲେକିନ୍ ଇନୁ ଗୁଟେ କଳାକାର କେ ନି, ଲେକିନ୍ ପ୍ରଶ୍ନ ରେ ପ୍ରଶ୍ନ ରେ ପ୍ରଶ୍ନ। କାଏ ପ୍ରଶ୍ନ? ଆମେ ଡଁଟ ଦେଖମା, ଡଁଟ ଦେଖମା। ଆମେ ଡଁଟ ଦେଖମା, ଯେତ୍କି କଳାକାର ସେ କଳାକାର କରବା। ଆମେ ପ୍ରଶ୍ନ ପଚରାବା ଲୋକ୍। ହଁ, ହଁ, ହଁ। ଶୁଣ ସୁଜନ ଦେଇ ମନ। ଏ ଶୁଣ ସୁଜନ ଦେଇ ମନ, ପୁରାଣ ଖୋଲି କହିବି ମୁଇଁ ପୁରାଣର ବିଧାନ। ଶୁଣ ସୁଜନ ଦେଇ ମନ, ପୁରାଣ ଖୋଲି କହିବି ମୁଇଁ ପୁରାଣର ବିଧାନ। ଶୁଣ ସୁଜନ ଦେଇ ମନ। ମାମୁଁ ଗୋ, ଇ ସଂସାର ମଧ୍ୟରେ କେତେ ପ୍ରକାର ନାରୀ ଜାତି ଅଛନ୍ ଜାନିଛ? କେତେ ପ୍ରକାର? ବୁଝେଇ କରି କହି ଦଉଛେଁ, ଶୁଣୁଥ। ସଂସାରରେ ଚାରି ପ୍ରକାର ନାରୀ ଅଛନ୍ ଗୋ ମାମୁଁ। କେତେ ପ୍ରକାର? ଚାର ପ୍ରକାର ନାରୀ ଅଛନ୍। ଚାର ପ୍ରକାର? ହଁ, ହଁ, ହଁ। କେନ୍ତା କେନ୍ତାଟା? କେନ୍ତା କେନ୍ତାଟା ଜାନିଛ? ହଁ, ହଁ, ହଁ। ମାମୁଁ ଗୋ। ଆର୍ ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ ଯେ ଚିତ୍ରିଣୀ। ଆର୍ ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ ଯେ ଚିତ୍ରିଣୀ। ଆର୍ ଚାରି ଜାତି ନାରୀ ସନ୍ତି ଶୁଣ ସୁଜ୍ଞାନୀ। ଆର୍ ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ ଯେ ଚିତ୍ରିଣୀ। ଆର୍ ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ ଯେ ଚିତ୍ରିଣୀ। ଆର୍ ଚାରି ଜାତି ନାରୀ ସନ୍ତି ଶୁଣ ସୁଜ୍ଞାନୀ। ଠାରୁ ମୁଇଁ ପତିନୀ, ଶୁଣ ଶୁଣ ଦେଇ ମନ। ଆର୍ ସେ ମଧ୍ୟରୁ ମୁଇଁ ପତିନୀ, ଶୁଣ ଶୁଣ ଦେଇ ମନ। ସୁଜନ ହୋ, ଶୁଣ ସୁଜନ ଦେଇ ମନ। ପୁରାଣ ହୋ, ଖୋଲି କହିବି ମୁଇଁ ପୁରାଣର ବିଧାନ ହୋ, ଶୁଣ ସୁଜନ ଦେଇ ମନ। ହ୍ୟାଲୋ। ତମେ ଯେନ୍ତା ନାଚୁଛ, ଯେ ପୂର୍ବ କାଳେ ଆମର ସେ ନଚନିଆ ଯେନ୍ ପରମ୍ପରା ଥିଲା, ଇ ପ୍ରକାର ନାଚୁଥିଲେ ନାଇଁ କାଁ? ମାମୁଁ ଗୋ, ସଂସାରରେ ଚାରି ପ୍ରକାର ନାରୀ ଅଛନ୍ ଗୋ ମାମୁଁ। ସେଟା କିଏ କିଏ ଜାନିଛ? ପଦ୍ମିନୀ, ହସ୍ତିନୀ, ଶଙ୍ଖିନୀ ଏବଂ ଚିତ୍ରିଣୀ ବୋଲିକରି ଚାରି ପ୍ରକାର ନାରୀ ଅଛନ୍। ସେ ମଧ୍ୟରୁ ମୁଇଁ ହଉଛେଁ ପଦ୍ମିନୀ ନାରୀ ଗୋ ମାମୁଁ। ତମେ ପଦ୍ମିନୀ ନାରୀ? ହଁ। ତମେ ପଦ୍ମିନୀ ନାରୀ ବୋଲିକି ପ୍ରକୃତ ମୁଇଁ କେନ୍ତା କରି ଜାନମି? କେନ୍ ଜିନିଷ କେ ଦେଖିଲେ ଜାନମି? ସତେ? ହଁ। କାଣା କେ? ତୋର ଫଟୋରେ ଲେଖା ହେଇଛେ ଏଇଟା ପଦ୍ମିନୀ ବୋଲିକିରି। ହେନ୍ତା ନାଇଁ ସେ ଗୋ ମାମୁଁ, କହି ଦଉଛେଁ ଶୁଣୁଥ। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ହସ୍ତିନୀ ମଦଗନ୍ଧାଶ୍ଚ ମୀନଗନ୍ଧାଶ୍ଚ ଶଙ୍ଖିନୀ। क्या बात, क्या बात! ବୁଝିଲ କି ନାଇଁ? ମାମୁଁ ଗୋ, ପଦ୍ମିନୀ ପଦ୍ମଗନ୍ଧାଶ୍ଚ, ପଦ୍ମିନୀ ନାରୀ ଦେହରୁ ପଦ୍ମ ଫୁଲ ପରି ବାସ୍ନା ଆସୁଥିବା, ସେଟା ଜାନବ ଯେ ପଦ୍ମିନୀ ନାରୀ ବୋଲିକରି। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ, ଚିତ୍ରିଣୀ ନାରୀ ଦେହରୁ କ୍ଷୀର କ୍ଷୀର ମହୁ ମହୁ ବାସ୍ନା ଆସୁଥିବା, ସେଟା ଜାନବ ଯେ ଚିତ୍ରିଣୀ ନାରୀ ବୋଲିକରି। ଆଚ୍ଛା, ଆଚ୍ଛା। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ହସ୍ତିନୀ ମଦଗନ୍ଧାଶ୍ଚ। ହସ୍ତିନୀ ନାରୀ ଦେହରୁ ମଦ ମଦ ବାସ୍ନା ଆସୁଥିବା, ଆଚ୍ଛା, ଆଚ୍ଛା। ସେଟା ଜାନବ ଯେ ହସ୍ତିନୀ ନାରୀ ବୋଲିକରି। ଏଟା ଗୁଟେ ହସ୍ତିନୀ ନାରୀ ବୋଲି ଜାନମା। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ, ହସ୍ତିନୀ ମଦଗନ୍ଧାଶ୍ଚ ମୀନଗନ୍ଧାଶ୍ଚ ଶଙ୍ଖିନୀ। क्या बात, क्या बात! ମୀନ ବୋଇଲେ ମାଛ ଗୋ ମାମୁଁ। ମାଛ। ଶଙ୍ଖିନୀ ଦେହରୁ ଅଇଁସା ଅଇଁସା ବାସ୍ନା ଆସୁଥିବା, ସେଟା କେନ୍ ସମାଜରେ ଜାନିଛ? ଆମର ଦେହରେ ଯେନ୍ ଝାଳ ଦେଇଛେ, ଇ ଝାଳ ସମାଜରେ ସେ ଗନ୍ଧଟା ଆଏସି ଗୋ ମାମୁଁ। ଆକ୍ଚୁଆଲି ତମର ନନୀ ହଉଛେ ଶଙ୍ଖିନୀ ନାରୀ। ପୁରା ମାଛ ମାଛ ପହଁରି। ଭଲ୍ ସେ ଶୁଣ ଗୋ। ଇସ୍, ଇସ୍, ଭଗବାନ। ହଁ ଗୋ, ତମେ ହେଟା କାଣା ମାଛ ଖାଇକରି ଆଇଥିବ ଯେ ତମକୁ ହେନ୍ତା ଲାଗୁଥିବ। କିଏ, କିଏ? ଆମର ନନୀ ଘରେ ତ ଭଲ୍ ଟା ଗୋ। କିଏ? ତମର ନନୀ ତ ଆଇଁଷିଆ ଆଇଁଷିଆ ବାସ୍ନା ହଉଛେ ନା ହୋ। ସତେ କାଁ? ଯେନ୍ ଆମର ଭକ୍ତ। ଆର୍ ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀର ଚିତ୍ରିଣୀ। ଆର୍ ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀର ଚିତ୍ରିଣୀ। ଆର୍ ହସ୍ତିନୀ ମଦଗନ୍ଧାଶ୍ଚ ଶୁଣ ସୁଜ୍ଞାନୀ। ଆର୍ ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀର ଚିତ୍ରିଣୀ। ଆର୍ ହସ୍ତିନୀ ମଦଗନ୍ଧାଶ୍ଚ ଶୁଣ ସୁଜ୍ଞାନୀ। ଆର୍ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆର୍ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନ ଦେଇ ମନ। ପୁରାଣ ହୋ ଖୋଲି କହିବି ମୁଇଁ ପୁରାଣର ବିଧାନ ହୋ ଶୁଣ ସୁଜନ ଦେଇ ମନ। ଏ ମା, ହଏ ଗୋ, ଆଗୋ ବୁଇ, ଏ ମାମୁଁ ଗୋ। ଆମର ମାମୁଁ ଗୋ। ଅଲେଖ ମୁଗ୍ରୀ। ଆମର ଅଲେଖ ମହିମାର ଗୁଟେ ଆଜ୍ଞା ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ଆର୍ ସେ ଅଲେଖ ମୁଗ୍ରୀ ଭାଇ। ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ, ସେ ଭାଇର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ ଏକବାର। ହରି ବୋଲ। ଆର୍ ଇ ବର୍ଷ ତାର ବିହାଟା ଯେନ୍ତା କରି ବି ଫାଇନାଲ ହଉ ବୋଲ ଆନନ୍ଦେ ଏକବାର। ହରି ବୋଲ। ଆର୍ ପାରେ। ହରି ବୋଲ। ହଁ। ମାମୁଁ ଗୋ। ଓ! କାହିଁ ସେ ଜାନିଛ? ହଁ, ହଁ। ଇଟା ତ ଗଲା ବାସ୍ନାର କଥା ଗୋ ମାମୁଁ। ଯେ ବାସ୍ନାରୁ କେନ୍ତି କରି ଜାନବ ଯେ କେନ୍ ପ୍ରକାର ନାରୀ ବୋଲିକରି? ଏ ମା, ହଁ। ଇଟା ଗଲା ବାସ୍ନାର କଥା। ହଁ, ହଁ। ତମେ ଆମେ ଇଟା ମାମୁଁ ଭାଞ୍ଜିଟା ଯେ ଚଲି ଯିବା, ତମେ ମୋର୍ ପାଖକେ ଆଇଲ କି ମୁଇଁ ତମର ପାଖକେ ଗଲି। ହଁ। ହେଲେ ଦୁରିଆରୁ କେନ୍ତା କରି ଜାନି ହେବା? ସତେ। ଇଟା ପଦ୍ମିନୀ, ଇଟା ଶଙ୍ଖିନୀ, ଇଟା ଚିତ୍ରିଣୀ, ଇଟା ହସ୍ତିନୀ ବୋଲିକରି। ସତେ କା? ହଁ। ଦୁରିଆରୁ ଦେଖିକରି କେନ୍ତି ଜାନବ? ଦୁରିଆରୁ ଦେଖିକରି କେନ୍ତା କରି ଜାନି ହେବା? ମାମୁଁ ଗୋ। ଓ! ପଦ୍ମିନୀ ପାଦ ଶୋଭାଶ୍ଚ କେଶ ଶୋଭାଶ୍ଚ ଚିତ୍ରିଣୀ। ହଁ। ପଦ୍ମିନୀ ପାଦ ଶୋଭାଶ୍ଚ କେଶ ଶୋଭାଶ୍ଚ ଚିତ୍ରିଣୀ। ହ୍ୟାଲୋ। ହସ୍ତିନୀ ଉରୁ ଶୋଭାଶ୍ଚ ମୁଖ ଶୋଭାଶ୍ଚ ଶଙ୍ଖିନୀ। ସତେ କା? ନନି ଲୋ। ଓ! ପଦ୍ମିନୀ ପାଦ ଶୋଭାଶ୍ଚ। ହଁ। ପଦ୍ମିନୀ ନାରୀର ପାଦ ଦୁଇଟାକ ପଦ୍ମ ଫୁଲ ପରି ସୁନ୍ଦର ଦିଶୁଥିବା, ସତେ କା? ନଖ ମାନେ ସମାନ ସେ ବସିଥିବା, ହଁ। ସେଟା ଜାନବ ଯେ ପଦ୍ମିନୀ ନାରୀ ବୋଲି। ହ୍ୟାଲୋ। ହଏ, ଦେଖେଇ ଦେଲେ କାଁ ହବା ସେଟା ଯେ? ଦେଖ, ଦେଖ, ନାଇଁ ବୋଲୁଛି। ହଏ। ମାମୁଁ ଗୋ। ପଦ୍ମିନୀ ପାଦ ଶୋଭାଶ୍ଚ କେଶ ଶୋଭାଶ୍ଚ ଚିତ୍ରିଣୀ। ହଁ, ହଁ, ହଁ। ଚିତ୍ରିଣୀ ନାରୀର କେଶଟା ଘନ କେଶ ପରି କୁଞ୍ଚକୁଞ୍ଚିଆ ଦିଶିକରି, କଳା ମିସ୍ ମିସ୍ ଦିଶିକରି। ମୋର୍ ଭଳିଆ, ହଁ, ହଁ, ହଁ। ମୋର୍ ଭଳିଆ ଆସି ଦେଖ। ହଏ, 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 ନାଇଁ, ତୋରଟା ବନେ ହେଇଛେ ଗୋ। ସେଟା ଜାନବ ଯେ ଚିତ୍ରିଣୀ ନାରୀ ବୋଲି। ହଁ। ପଦ୍ମିନୀ ପାଦ ଶୋଭାଶ୍ଚ କେଶ ଶୋଭାଶ୍ଚ ଚିତ୍ରିଣୀ। ହସ୍ତିନୀ ଉରୁ ଶୋଭାଶ୍ଚ। ଉରୁ ବୋଇଲେ କାଣା ଜାନିଛ? ଉରୁ ବୋଇଲେ ସେ ବରଗଛର ତ, ବରଗଛ ଯେନ୍ ହେଇଥିସି ଏଡ଼େ ଏଡ଼େ ଯେନ୍ ଗୁଟେ। ନାଇଁ ଗୋ ମାମୁଁ। ହଁ। ଉରୁ ବୋଇଲେ ହଉଛେ ଆମର ଜାନୁ ଜଙ୍ଘ। ହଁ, ହଁ। ଆମର ଅଣ୍ଟା ନୁ ତଲକେ, ହଁ, ହଁ, ଉନ୍ନତ ଦୟ, ଉନ୍ନତ ଧାରଣ ହେଇଥିବା, ଆଚ୍ଛା, ଆଚ୍ଛା। ସେଟା ଜାନବ ଯେ ହସ୍ତିନୀ ନାରୀ ବୋଲି। ପଦ୍ମିନୀ ପାଦ ଶୋଭାଶ୍ଚ କେଶ ଶୋଭାଶ୍ଚ ଚିତ୍ରିଣୀ। क्या बात! ହସ୍ତିନୀ ଉରୁ ଶୋଭାଶ୍ଚ ମୁଖ ଶୋଭାଶ୍ଚ ଶଙ୍ଖିନୀ। क्या बात, क्या बात! ଶଙ୍ଖିନୀ ନାରୀର ମୁଖଟା ବହୁତ ସୁନ୍ଦର ଦିଶୁଥିସି ଗୋ ମାମୁଁ। ଗୋଲ ହେଇକରି ପାନ ପତର ଲେଖାନ ଦିଶୁଥିବା, ସେଟା ଜାନବ ଯେ ଶଙ୍ଖିନୀ ନାରୀ ବୋଲିକରି। ଏକ୍ଚୁଆଲି ତମର ନନୀ ହଉଛେ ଶଙ୍ଖିନୀ ନାରୀ। ସତେ। ନାଇଁ ଗୋ ମା, ତୋର ଚେହେରାକେ ଦେଖିକରି ମୁଇଁ ଜାନୁଛେଁ ତୁଇ ଶଙ୍ଖିନୀ ନାରୀ। ଦେଖ, ମୁଇଁ କେତେ ସୁନ୍ଦର ଦିଶୁଛି। ତୋରଟା ପୁରା ପାନ ପତର। କେତେବେଲେ କଣ୍ଢା କରିଦେମି ଯେ ଜାନବ। ମାମୁଁ ଗୋ, କାହିଁ ଜାନିଛ? ଆର୍ ପଦ୍ମିନୀ ପାଦ ଶୋଭାଶ୍ଚ କେଶ ଚିତ୍ରିଣୀ। ଆର୍ ପଦ୍ମିନୀ ପାଦ ଶୋଭାଶ୍ଚ କେଶ ଚିତ୍ରିଣୀ। ଆର୍ ହସ୍ତିନୀ ଉରୁ ଶୋଭାଶ୍ଚ ଶୁଣ ସୁଜ୍ଞାନୀ। ଆର୍ ପଦ୍ମିନୀ ପାଦ ଶୋଭାଶ୍ଚ କେଶ ଚିତ୍ରିଣୀ। ଆର୍ ହସ୍ତିନୀ ଉରୁ ଶୋଭାଶ୍ଚ ଶୁଣ ସୁଜ୍ଞାନୀ। ଆର୍ ଶଙ୍ଖିନୀର ମୁଖ ସତେ ଦିଶୁଥାଏ ଶୋଭାବନ। ଆର୍ ଶଙ୍ଖିନୀର ମୁଖ ସତେ ଦିଶୁଥାଏ ଶୋଭାବନ। ସୁଜନ ହୋ, ଶୁଣ ସୁଜନ ଦେଇ ମନ। ପୁରାଣ ହୋ, ଖୋଲି କହିବି ମୁଇଁ ପୁରାଣର ବିଧାନ ହୋ, ଶୁଣ ସୁଜନ ଦେଇ ମନ। ମାମୁଁ ଗୋ, ଜାନି ପାରଲ କି ନାଇଁ? ଜାନଲି, ଜାନଲି। ସତେ କା? ହଁ, ଏଖେନ୍ ଜାନଲି ଗୋ, ଏଖେନ୍ କା। ମାମୁଁ ଗୋ, ଆର୍ ବେଶୀ କହଲାଲେ ଭଲ୍ ନାଇଁ ସେ, ସମୟ କମ୍ ଗୋ ମାମୁଁ, ଆମେ ଯାଉଛୁନ। ଯ, ଯ, ଯ। ସତେ। ସଞ୍ଜୀବ ବି ଯ ନବ, ଏଟା ଖେତ୍ ବୁଲୁଛି। ଯିବାର ଆଗରୁ ଛୁଟିଆ ଚଟନି ଟିକେ ଆମର ୟଙ୍ଗଷ୍ଟାର ଭାଇମାନଙ୍କର ଲାଗି ଟିକେ ଦେଇକରି ଯିମା। ୟଙ୍ଗଷ୍ଟାର ବି ଆରୁ ହେଆଡ଼େ ବି ମାଗୁଛନ୍, ହେ ଦେଖୁଛୁ। ସତେ କା? ମହାଦେବକେ ପହେଲା ମୁଇଁ ମାନସି ହୋ। ତାରପରେ ମୁଇଁ ତତେ ବିଶ୍ୱାସ କରିସି ହୋ। ନାଇଁ ଭୁଲି ଯିବୁ ରେ ଧନ। ନାଇଁ ଭୁଲି ଯିବୁ ରେ ମୋର୍ ଧନ। ତୋର୍ ବିନା ଯିବା ଜୀବନ। ପାଗଲ ପ୍ରେମୀ, ମୁଇଁ ତୋର୍ ପାଗଲ ପ୍ରେମୀ। ତୋର୍ ଆଖିନେ ମୋର୍ ଚେହେରା ଛାଡ଼ି ଯିମି। ହେ ରାଜା ଯିଏ ବିହା ହେବା ତତେ, ତୋର ଆଖି ଦେଖୁଥିବା ମତେ, ମୋର ଆଖି ତୁଇ ଲହ ଦେଇ କେଭେ ନାଇଁ ପାରୁ ସୁଖେ ରହି, କାନ୍ଦି କାନ୍ଦି ହସୁଥିମି। ପାଗଲ ପ୍ରେମୀ, ମୁଇଁ ତୋର ପାଗଲ ପ୍ରେମୀ। ଆଚ୍ଛା ରେ! ତୋର ଆଖିନେ ମୋର ଚେହେରା ଛାଡ଼ି ଯିମି। ନାଇଁ ଭୁଲି ଯିବୁ ରେ ଧନ। ତୋର ବିନା ଯିବା ଜୀବନ। ମହାଦେବକେ ପହେଲା ମୁଇଁ ମାନସି ଓ, ତାରପରେ ମୁଇଁ ତତେ ବିଶ୍ୱାସ କରିସି ଓ। ମହାଦେବକେ ପହେଲା ମୁଇଁ ମାନସି, ତାରପରେ ମୁଇଁ ତତେ ବିଶ୍ୱାସ କରିସି। ନାଇଁ ଭୁଲି ଯିବୁ ରେ ଧନ, ନାଇଁ ଭୁଲି ଯିବୁ ରେ ଧନ, ତୋର ବିନା ଯିବା ଜୀବନ। ନାଇଁ ଭୁଲି ଯିବୁ ରେ ଧନ, ତୋର ବିନା ଯିବା ଜୀବନ। ଆର୍ ଯେନ୍ ଦିନୁ ତତେ ରେ, ଆର୍ ଭଲ୍ ପାଇଛେଁ ସତରେ, ଇ ସଭେ ରାଗୁଛନ୍, ଆର୍ ଇ ଦୁନିଆ ଜମାନା, ଆର୍ କରିଛନ୍ ମତେ ତାନା, ଆର୍ ଦୁଶମନ ସାଜିଛନ୍, ତୋର କୁଲେ ମୋର୍ ହେଉ ମରଣ, ତୋର କୁଲେ ମୋର୍ ହେଉ ରେ ମରଣ, ତୋର ବିନା ଯିବା ଜୀବନ। ପାଗଲ ପ୍ରେମୀ, ମୁଇଁ ତୋର ପାଗଲ ପ୍ରେମୀ। ତୋର ଆଖିନେ ମୋର୍ ଚେହେରା ଛାଡ଼ି ଯିମି। ପାଗଲ ପ୍ରେମୀ, ମୁଇଁ ତୋର ପାଗଲ ପ୍ରେମୀ। ତୋର ଆଖିନେ ମୋର୍ ଚେହେରା ଛାଡ଼ି ଯିମି। ଆର୍ ନିଆ ବେଟ୍ୟାର।